ସକାଲୁ ସକାଲୁ ରନ୍ଧା ବଢ଼ା, ଇଟା ଆଲୁ ଚନା ସିଝେଇ ଦେଇଛେଁ, ତରକାରୀ ଟିକେ କରମି ବୋଲି। ସିଆଡ଼େ ଫିର୍ ଭାତ ହେଇଗଲା, ଦାଇଲ ବସେଇ ଦେଇଛେଁ, ଜଲ୍ଦି କରି ହେବା ବୋଲି। ଆଡ଼େ ଫିର୍ ରନ୍ଧା ବଢ଼ା ଚାଲିଛେ। ଟାଇମ୍ ଫିର୍ ହେଇଗଲାନ 8 ବାଜିକରି 19 ମିନିଟ୍। ଭାତ ହେଇଗଲାନ, ଦାଇଲ ବସା ହେଇଛେ। ଏଟା ପାଏନ୍ ଟିକେ ଛିନି କରି ନଉଛେଁ, ଛତି ଧୁଇମି। ଛତି ଭେଜି ଦେମି, ସାଧା ଭେଜି ଦେମି, ପିଠଉ ମସଲା ନାଇଁ ଦିଏନ। ଏଟା ଫିର୍ ପୁଟଲ କାଟିଛେଁ, ଆରୁ ଯେ କଦଲୀ, ପୁଟଲ କଦଲୀକେ ଛାନି କରି ଆଲୁ ଚନା ତରକାରୀରେ ମିଶାମି। ଏଟା ଫିର୍ ଥିଲା ନନ୍ତା ଶାଗ ମୁଠେ, ଖରାପ ହେଇଯିବା ବୋଲିକରି ଫିର୍ ରାନ୍ଧି ଦଉଁ ବୋଲଛେଁ। ଚିନି ରାନ୍ଧଲେ ବି ହେବା ଯେ କିଏ ଜାନେ। ଠିକ୍ ଅଛେ, ଏଟା ଫିର୍ ଦାଇଲ ବସେଇଛେଁ, ଭାତ ହେଇଗଲାନ ଆରୁ। ଜଲ୍ଦି କଟା ବଛା କରୁଁ, ରନ୍ଧା ବଢ଼ା କର୍ମା। ମସଲା ଟିକେ ଫିର୍ ବାଟ୍ମି, ବେଲ୍ ହେଇଯିବା ନି ହେଲେ। 8 ବାଜିଗଲାନ କିନି। ଦାଇଲ କେନ୍ତା ହେଇଛେ ଦେଖୁଁ ଟିକେ। ଦାଇଲ ପରଝା ହେଇଗଲା, ତାପରେ ଯେ ଏଇଟା ଛତି ବି ଟିକେ ଦେମା ଆଜି ମସଲା କରି। ଏନ୍ତା ଶୁଖା ହେଇଥିସି, କେତେ ପାଏନ୍ ବାହାରିବା ଦେଖିବେ ଖାଲି ଛତିରେ। ଛତି ଗୁଟେ ଏନ୍ତା ଜିନିଷ୍ ଯେ, ଆରୁ ଛତି ଗୁଟେ ଏନ୍ତା ଜିନିଷ୍ ଯେ ସମସ୍ତେ ଖାଇପାରିବେ, ଯାଏଁ ରୋଗ୍ ହେଇଥିଲେ ବି। ଯେନ୍ତା କି ମନା କେତେଟା ରୋଗରେ ଯେନ୍ତା କେତେଟା ପ୍ରକାରର ଖାଦ୍ୟ ମନା, ହେନ୍ତା ନାଇଁ, ସବୁ ପ୍ରକାର ରୋଗୀ ଛତି ଖାଇପାରବେ। କେତେ ପାଏନ୍ ବାହାରିଗଲା, ଶୁଖା ଖଡ଼ ଖଡ଼ ହେଇଥିଲେ ବି। ଆମର୍ ଛତି ହେଇଗଲା ରେଡ଼ି। ଇହାଛେଁ ରାନ୍ଧମା ତରକାରୀ। ଇ ମସଲା ହେଇଗଲାନ, ନିନି ବି ଫିର୍ ଖାଏଲାନ। ଆଉ ଏଇଟା ମୁଇଁ ଆଲୁ ଚନା ପୁଟଲ ଟିକେ ଛାନି ଦେଇଛେଁ, ପାଚି ଯାଇଥିଲାନ। ଗଲାପାଲି ବଜାରର୍ ପୁଟଲ କିନି ପାଚି ଯାଇଥିଲାନ, ଛାନି ଦେଇଛେଁ ଟିକେ ତରକାରୀ କରମି ବୋଲିକିରି। ଆରୁ ଯେ ଇଟା କଦଲୀ ଯୁଡ଼େକେ ଫିର୍ ଛାନି ଦଉଛେଁ। ଛାନି କରି ଲଗାଲେ ପେଚ୍ ନି କରେ କିନି, ନାଇଁ ହେଲେ ପୁଟଲ ଏନ୍ତାଟା ମାନେ ପେଚ୍ କରସି, ଭଲ୍ ନି ଲାଗେ ଟିକେ। ଏଟା ମୋର୍ ଚାଲିଛେ ଫିର୍ ତରକାରୀ ରନ୍ଧା। ଆଜ୍ଞା ଫିର୍ ଖାଏବେ, ନିନି ଫିର୍ ଖାଏବା, ଖାଏଲାନ ଗା ସେ, ନେବା ଖାଲି ନିନି ଟିଫିନରେ। ଥାଲି ଟିକେ ଡାବି ଦଉଁ, ବେଲି ଯିବା। ଏତେ ଟେନସନ୍‌ରେ ଅଛୁ। ଏଟା ମୁଇଁ ବାବୁକେ କହୁଛେଁ, ବାବୁ ଏଣ୍ଟ୍ରାନ୍ସ ଦେଇଯିବା କିନି। ଏଟା ମୋର୍ ତରକାରୀ ଲାଗି ଫିର୍ ହେଇଗଲାନ। ପାଏନ୍ ଟିକେ ଦେଇଦଉଁ। ଗାଡ଼ି ଥି ନେମୁ ବୋଲେ। ତାହେଲେ ଏଇଟା ଦୁଇ ବାବୁଜୀ ବାହାରି କରି ଫିର୍। ଟାଟା। ଚକୋଲେଟ୍ ଦେଲାନି ଧରିଥିଲା ଆଜି। ସାଙ୍ଗମାନେ, ସମସ୍ତଙ୍କୁ ମୋର ଜୁହାର। ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ଆଜି ସ୍ୱାଗତ କରଛେଁ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ସକାଲୁ ତ ଷ୍ଟାର୍ଟ ହେଇଗଲାନ ରନ୍ଧା ବଢ଼ାନୁ ମୋର୍ ବ୍ଲଗ୍‌ଟା। ଆରୁ ସ୍କୁଲ ଖୁଲା ହେଇଗଲେ ସକାଲୁ ରନ୍ଧା ବଢ଼ାନୁ ଆର୍ କିଛି ନି। ନିନି ଆଜ୍ଞା ସ୍କୁଲ ଗଲେ ଯେ ବାକି ସବୁ କାମ୍। ଆରୁ ଆମର୍ ମା ମାନକର୍, ସ୍ତ୍ରୀ ମାନକର୍ ଡ୍ୟୁଟି ତ ଇଟା। ଜଣେକର୍ ମା ବି ଆର୍ ଜଣେକର୍ ସ୍ତ୍ରୀ ବି ଯାହା କରବାର୍ କଥା କର୍ମା। ଆରୁ କାଣା, ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଆଜି ହେଇଗଲାନ କାଏଁ ବାର ଗା, ଶୁକ୍ରବାର, ତାରିଖ ହେଇଗଲାନ 19 ତାରିଖ, ଟାଇମ୍ ହେଇଗଲାନ 11 ବାଜିଗଲାନ ହେଟା। ଆରୁ ମୋର୍ ସବୁ କାମ୍ ସରିଗଲାନ, ରନ୍ଧା ବଢ଼ା ତ ଏଟା ସରିଗଲା ଗାଧବାର୍ ଆଗରୁ ଏକା। ଜଲ୍ଦି କରି ଟିକେ 4-5, 4 ବଜେ ଆଡ଼େ ଉଠବ ବୋଇଲେ ଘର୍ ଦୁଆର୍ ବନ୍ଧେଇ କରି ଗାଧି ହଉଛେ, ଆର୍ ନି ହେଲେ ତ ନି ଗାଧି ହେବାର୍ ନ ରନ୍ଧା ବଢ଼ା ଜଲ୍ଦି। ନିନିଟା ଗୁଟେ ଏନ୍ତା ଯେ 9 ବଜେ ତକ୍ ସବୁ ଜିନିଷ୍ ରେଡ଼ି କଲେ ଯେ, ଆର୍ ମୁଇଁ ତ ଫିର୍ ସୁସ୍ତି ଏନ୍ତା ଇଆଡ଼େ ଇଆଡ଼େ କରି କରି ସିଆଡ଼େ କଲା ବେଲକେ, ପୂଜା ପାଠ କଲା ବେଲକେ ବହୁତ ସୁସ୍ତା ଥତମତ ହେଇଯିବାକେ ପଡ଼୍ସି। ତଥାପି ଚେଷ୍ଟା କରୁଛେଁ ଟିକେ ଗାଧି କରି କରବାର୍ ଲାଗି। ଆର୍ ହେଟା ଏଛେନ୍ ଯୋଉ ଖାନା ପିନା କର୍ମାନ, ବାବୁ ବି ଗାଧଲାନ। ଆର୍ ବାବୁ ଏଟା ଏକ୍ଜାମ୍ ଦେଇଯିବା ବିଏସସି ନର୍ସିଂ, ତାର୍ ସେଣ୍ଟର ପଡ଼ିଛେ ବରଗଡ଼ର କାଣା ଗୁଟେ କାଏଁ ସ୍କୁଲ, ଇଞ୍ଜିନିୟରିଂ ସ୍କୁଲ, ବାକି ଜବାହର ହେନ୍ତା କାଣା ଗୁଟେ ଯେ କହେମି ର। ଠିକ୍ ଅଛେ। ବର୍ଷା ଭୁରି ଭୁରି ଗୁଟେ ଗୁଟେ ପକେଇ ଦଉଛେ ମଝିରେ ମଝିରେ, ଗୋଲ୍ ଗୋଲି ଗୁମ୍ ଗୁମି ପୁରା ଏନ୍ତା ଯାଉଛେ ଯେ ତନି କହନା ପୁରା। ଏତେ ଗରମ, ଏତେ ଗରମ ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ବାହାରର ଭିଉ ବି ଟିକେ ଦେଖେଇ ଦଉଛେ, ମେଘ ବାଦଲ ଢାପି ଦେଇଛେ, ଭୁରି ଗୁଟେ ଗୁଟେ କରି ଦଉଛେ ମନ କଲେ। ତାପରେ ଏଇଟା ଢାପି ଦେଇଛେ, ସବୁଆଡ଼େ ଭୁରି ପକେଇ ସାରିଲାନ ବୁଲେ। ଏଟା ଉଦା ହେଲାନ ଟିକେ ଟିକେ, ପାଏନ୍ ଟିକେ ଟିକେ ଉଝଲିଲାନ। ଏଟା ଆମର୍ ତ ଆଜି ହେଇଛେ ତରକାରୀ, ଛତି, ଦାଏଲ୍। ବୁଢ଼ା ବି ଖାଇ ବସିଛେ, ଦୁଇ ମା ପୁଅ ତାର୍ ମାନେ। ଓ ମା, ଝାଲରେ ପୁରା ଏଟା ଭିଜି ଯାଇଛେଁ, ଦେଖୁନ୍ ପୁରା କେନ୍ତା। କିଛି ନାଇଁ, ଖାଲି ଉପରକେ ଗଲି, ଫିର୍ ଖରା କଲା କିନି କପଡ଼ା ଲତା ଶୁଖେଇ ଦେନି, ବର୍ଷା ଛାଡ଼ଲା ଯେନ୍ତା। ଆର୍ ଆଇଛେଁ ଆର୍ ତଲେ ଇଟା ଚଉଲ୍ ଆରୁ ବିରି ଦୁଇଟା ବୁତରେଇ ଦଉଛେଁ, ବିରି ଦାଏଲ୍ ଦୁଇଟା। କାଲକେ ଶନିବାର ସକାଲ ସ୍କୁଲ ହେବା କି କେନ୍ତା ଯେ, ନିନି ସ୍କୁଲ ଯିବା, ଟିଫିନ୍ ନେବା ବଏଲେ ବୋଲିକିରି। ଆର୍ ଏଟା ଚଉଲ୍ ବିରି ଟିକେ ବୁତରେଇ ଦଉଛେଁ। ଆର୍ ବାବୁ ଫିର୍ ଏକ୍ଜାମ୍ ଦେଇ ଯିବା ବଏଲେ ଖାଇକରି ଯିବା, ଇଟଲି ଉଟଲା କରିଦେମି ବୋଲଛେ। ବଏଲେ ଖାଲି ଏଟା ଦେଖୁନ୍ ତ ପୁରା ହାଲତ ବୁଆ ଗୋ ମା। ପୁରା ନିଜରି ଯାଉଛି ଝାଲ। ଲାଇନ୍ ଫିର୍ ନାଇଁ ନ। ପୁରା ଯାହା ଲାଗି ଯାଏସି ଯେ। ଚଉଲ୍ ଏତ୍କି ବୁତରେଇ ଦେଇଛେ। ଏଟା ବିରି ଦାଏଲ୍। ବିରି ଫିର୍ ଦଲବାର ଅଛି ତ, ନାଇଁ ଦଲବାର ଦାଏଲ୍। ଦଲି ଦେମା ଫୁରସତ୍ ଦେଖିକରି। ଠିକ୍ ଅଛେ, ଉଣ୍ଡିମା ଟିକେ ଯାଉନ। ଟିକେ ରହୁଁ ରେ ବୁଆ, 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 ନି କହନ ମା ଗୋ, ଯାହା ଲାଗି ଯାଉଛି ଯେ। ବାହାରର ପାଗ ବି ଯେନ୍ତା ଦେଇଛି ଯେ ନି କହନ ପୁରା। ପୁରା ଖରା କରିଦେଲା, ବର୍ଷା ଛାଡ଼ିଗଲା ଯେନ୍ତା। ଘଡ଼ିକେ ଗୁଡ଼ା ଛୁଟି ନି ବୋଲସନ୍, ଛନେକେ ବର୍ଷା, ଛନେକେ ଖରା। ମା ଦେଇଥିଲା ଚୁଡ଼ା, ଚାଟି ହେଇଯାଉଥିଲେ କିନି, ଏନେ ରଖିଦେଇଥିଲି, ଭରି ଦଉଁ ଡବାଥି, ଫିର୍ ଖରାପ ହେଇଯିବା ନି ହେଲେ। ନି କହନ, ପଙ୍ଖା ତଲକେ ହେଲା ଭଲ ଲାଗୁଛି। ଉଣ୍ଡିମା ଟିକେ, ଫିର୍ ଉଠିକରି ଫିର୍ କାମ କରବା। କାଣା କାଣା କାମ ତ ବହୁତ ଅଛେ ଲେଖା ଲେଖି ବି। ଫିର୍ ଏନ୍ତା ହେବାକେ ପଡ଼୍ସି, ସୁର୍ କରିକିରି ସବୁ ଜିନିଷ୍। ଇଟା ଗୁଟେ ଦେଖୁନ୍, ଝିଟପିଟି ଗୁଟେ ଆମର୍ ଆଜବେଷ୍ଟର ଉପରେ କେବନୁ ଯେ ମରି ମୁରା କରି ପୁରା ତାର୍ କଙ୍କାଲ ଦିଶି ଯାଇଥିଲା ନ। କାଲି ଯେ ମୁଇଁ ଦେଖିଲି ଇଟାକେ, ଆଜବେଷ୍ଟର ଉପରେ ଉପରେ ମରିଛେ, କେନ୍ତା କରି ଦେଖବ ହେଲେ। ଇଟା ପୁରା ସାପ୍ କେରେ ବୋଲୁଥିନି ତାର୍ ହେ ମୁଡ଼୍ ସାଇଡ୍ ଦେଖିକରି, ହେ ମୁଡ଼୍ ସାଇଡ୍ ଏଟା। ଏନ୍ତିକି ତାର୍ ଝିଅକେ ବି ଡାକଲି, ଦେଖାଲି, ତାର୍ ବାପାକେ ବି ଦେଖାଲି ଯେନ୍ତା। ନାଇଁ, ସେଟା ଝିଟପିଟି କି କେନ୍ଟା ଯେ ବୋଇଲେ ମା, କେବନୁ ଯେ ମରିକରି ତାର୍ କଙ୍କାଲ ପୁରା ଦିଶି ଯାଇଛେ। ପକେଇ ଦଉଁ ତଲିଆଡ଼େ। ତୋର୍ ଉପରେ ପଡ଼ିଗଲା ରେ ବା, ଛାଇନ ଉପରେ ପକେଇଦେମି ବୋଲୁଥିନି, କାଣା କରବ ହେଲେ। ଏଟା, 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 ଏଟା। ମେଘ ତ ପୁରା ନି କହନ ଫିର୍। ଚାରିଆଡ଼େ ଢାପି କରି କାଣା କାଣା କରିଦେଲାନ। ଉପରକେ ଏଇଟା ପାଏନ୍ ଟିକେ ଲଗେଇଛେଁ ବୋଲି ଜୁଗିଛେଁ, ପାଏନ୍ ଡ୍ରମ୍ ପୁରି ଯାଇଛେ। ଆରୁ ଯେ ହେଟା ପାଏନ୍ ଇନଟା। ନେଚୁରାଲ ଭିଉ ପୁରା ଉପରକେ ହେଲେ ମସ୍ତ ଲାଗୁଛି ପୁରା। तुम कौन सी गांव में रहते हो? तुम्हारे हिंदी आचार्य का नाम क्या है? मेरे हिंदी आचार्य का नाम गायत्री साहू है। ହଁ, ଏଇଟା ନିନିର କୋଶ୍ଚିନ୍ ଏଇଟା ଦେଖୁଥିନୁ ଯେ, ତାର୍ କେତେଟା କାଣା ବୋଲେ ସବୁ ତ କହିଦେଲା ବୁଆ, ବାକି କେନ୍ତା ହେଇଥିବା ଯେ ପରୀକ୍ଷା। କେନ୍ତା? ସେ ମୋର୍ ଟିଫିନ୍ ବନା, ଆରୁ ଆଜ୍ଞା ନିନି ସ୍କୁଲରୁ ଆଇଲେନ, ଖାଇବେ ତ ଚକେଲ ଟିକେ ଟିକେ ବନେଇ ଦେସି ବୋଲଛେ। ଚାଲଲା, ଚକୁଲି ପିଠା ରେଡ଼ି ହେଇଗଲା, ନିନି ଇଟା ଖାଇ ବସଲାନ ବି। ବଏଲେ ନି ମାନେ କେଁ ରେ ଇଟୁକେ? ସଗୁନ୍‌କେ କେନ୍ତା ବଏଲାନ ଡାକ୍ତର, ତାର୍ ମୁଡ୍ ଫାଟ୍‌ଲା ଯେ କୁରକୁରି ନି ଖାଏବୁ ରେ, ଏନ ନି ତନେ ରକତ୍ ନି ବାହିରଲା ବଏଲା। ଆର୍ ସେ ତାର୍ ପଛେ ସେ ତୋର୍ ପ୍ରବୀଣ ଦାଦା ଘରର୍ ସେ ସାନ ମାମୁଁ କେ ଫିର୍ ତ ସେ ତେଜସ୍ କେ ବି ପିଠି ଚିଉଁଥିଲା ଯେ। ଆନ୍, ସବକୁ ଗୁଟେ ଗୁଟେ ଦେ ଯେ, ସବକର୍ ନେ ଟିକେ ଟିକେ ଗଲେ कहीं ବାହାରି ବାହାରୁ। ମୁଝିକେ ଦେ ଦେ ଦୁଇଟା। ରିଙ୍ଗ। ସତ୍ୟମ ଶିବମ ସୁନ୍ଦରମ ଦୁକାନେ ଆମେ ଯେନୁ ଶାଢ଼ୀ ଆନୁଛୁ, ଇ ଶାଢ଼ୀ ମାନେ ଯେନୁ ଆନୁଛୁ, 50% ଡିସକାଉଣ୍ଟ ଆଜ୍ ଠାନ, କାଲକେ ଠାନ। କାଏଁ ତୁଲ ଲାଗି? କେ ଜାନେ, ରଥଯାତ୍ରା ଉପଲକ୍ଷେ। ରଥଯାତ୍ରା ଅଛେ ତା। ଯେ ନି ନ ଜି କାଁ ହେଲା? ବନେଇଛେ ନିଜେ ସେ। କାଏଁ ଦି ଏଟା ବନେଇଛୁ ପୁତା? ହେଁ? କାଣା ସେଟା? ଛୁଆମାନେ ଏକା ଜାନବେ ଏନ୍ତା ଏଟା ନିନି ବନେଇଛେ ଏଟା ଦେଖୁନ୍। ବଢ଼ିଆ ହେଇଛେ। ଏଟା ମୋର୍ କାମ୍ କରବାର୍ ସରଲା, ଯେନ୍ତା ଏଟା ତାହାକେ ନେଇଛେ ମୁଇଁ, ରନ୍ଧା ଘର ଆଡ଼େ ଥିଲା, ଆଉ ସର୍ଟଟେ ବି ବନଉଥିଲି ବେଲେ ଏନ୍ତା ହେଇଯାଇଛେ ମୋବାଇଲ୍ ଟିକେ ଇଆଡ଼େ ସିଆଡ଼େ। ଆର୍ ଚାଲ୍ ବଏଲି ହେଟା, ଚାଲ୍ ପଢ଼ବୁ ଆର୍ ଯେ ବୋଲୁଥିଲି, ତୋର୍ ବାପା ଅଛନ୍, ପଢ଼ବୁ ଚାଲ୍ ବଏନି। ଏଟା ଏନ୍ତା କରି ତାହାକେ ପିଠ୍ ଘୁନା କରି କରି ଏଟା ଆମର୍ ଘର୍ ତକ୍ କେ ଆନି ପକଉଛେଁ। ଏଟା ଜୁନା ଘରୁ ଇ କ୍ୱାର୍ଟରରେ ଆକ୍ଚୁଆଲି ଆମେ ରହୁଥିଲୁ, ଯେନ୍ କ୍ୱାର୍ଟରରେ ଅଛୁଁ ଏଛେନ୍, ଏଟା ପଲେଇ ଆଇଲୁନ ଇଆଡ଼େ। ତାହାକେ ପିଠ୍ ଘୁନା କରି କରି, ମତେ ତ ଚଢ଼ି ନି ପାରୁ, ମତେ ବୋହି କରି ବୋଲୁଥିଲା, ଚଢ଼ି କରି ଧରି ଆଇଲି ତାହାକେ ଏଇଟା ଆମର୍ ଭିତର୍ କେ ପୁରା। ଆଉ କଧୁରୁଥିଲା ଇଆଡ଼େ ଆଇବାର୍ ଲାଗି, ତାହାକେ ପଢ଼ାବାର୍ ଲାଗି ଧରି ଆନଲି। ନେଇ ଦେ ରେ, ଖାଇଲୁ ଆରୁ। ଏଟା ରକ୍ତି ଭଜା। ଦେନ୍ ତିନ୍ ଟିକେ ଦେସି, ଛାଡ଼। ଖାଇଲି ସବୁ। ଟିକେ ଭାଜମି। ଆରୁ ଏଇଟା ଫିର୍ ବାଟି ଦେଲିନ ଇଟଲି କରବାର୍ ଲାଗି ବିରି ଚଉଲ୍। ସକାଲୁ 3 ବଜେନୁ କରବାକେ ପଡ଼ବା ତ। ବାବୁ ଯିବା ଏକ୍ଜାମ୍ ଦେଇ ବଏଲେ ନାଇଁ ଥିବେ, ହେନେ ସକାଲୁ ହୋଟେଲ୍ ମାନେ କେନେ ଖୁଲିଥିବା, କାଣା ଖାଏବେ? ଆଜ୍ଞା ହେଟା ରକ୍ତି ନି ଖାଏ ବଏଲେ, ବେଲେ ହେଣ୍ଡୁଆ ଟିକେ ଭେଜ ଦେସି ବୋଲଛେ। ମୁଇଁ ଏକଲା ଖାଏ ବଏଲେ ଆମୁ ମାଗିର୍ ଖାଇଦେମି ବୋଲି ଭାବୁଥିଲି। ଆଜ୍ଞାଙ୍କୁ ପଚରାଲି, ନି ଖାଏ ବୋଲଛନ୍, ନି ହେଲେ କାଣା ଭାଜି ଦେଇଥିବି, କଦଲୀ କୁଦଲା ପିଠଉ କି କାଣା ଗୁଟେ। ଏଛେନ୍ କହୁଛନ୍ ମୁଇଁ ନି ଖାଏଁ ବୋଲଛନ୍ ଏଟା ରକ୍ତି ଭଜା। ଦାଦା ଯାଇଥିଲେ କିନି, କେନି ଗୁଟେ ଯେ ଆନିଥିଲେ, ସଭେ ଖାଇଲେ ଏଟା ବଏଲେ। ଆଜି ଶୁକ୍ରବାର। ଏ ମାଗୋ, ମିର୍ଚା ପକାବାର୍ ଥିଲା, କଞ୍ଚା ମିର୍ଚା। ଭିଡ଼ିଓ ବନାବାର୍ ସୁରେ ଏନ୍ତା ହେସି ତ। ଆଜ୍ଞାଙ୍କର ଫେଭରାଇଟ୍ ବି ହେଣ୍ଡୁଆ ଭଜା କିନି। ଆର୍ ଗଲା ବର୍ଷର ହେଣ୍ଡୁଆ କହିଥିନି ବି କାଏଁ ଭିଡ଼ିଓରେ, ମା ଦେଇଥିଲା। ଏ ବର୍ଷଟା ତ ଏଇଟା କଟି ହେଣ୍ଡୁଆ ହେଇ ବସବାର୍ ଟାଇମ୍ ଏଇଟା। ଲାଲ୍ କରି ଭାଜମା, ଯେନ୍ତା କୁହଁରି ସିଝେ ତ, ଯେନ୍ ମାନେ ଖାଇଛନ୍ ଜାନବେ। ନୁନ୍ ଟିକେ ଲଗଉଁ। ନୁନ୍ ଲଗା, ଫିର୍ ପାସରି ହେଇଯିବା ଆପଣମାନଙ୍କର ସାଙ୍ଗେ କଥା ହେଲା ବେଲେ, ନାଇଁ ହେଲେ। ଏଟା ଲାଲ୍ ହେଇଗଲେ ତ ହେଲା ଖାଇବା। ଦେନିନ ଆଲୁ ଚନା ଝୋଲ୍ କରବାର୍ ଲାଗି, ଇଟଲି ଝୋଲ୍, ତାର୍ ମାନେ ଯେନ୍ ଚନା ଝୋଲ୍ ହେସି, ଆଲୁ ଚନା, ଆଲୁ ଚିଟକି କରି। ହେଣ୍ଡୁଆ ବି ହେଇଗଲା, କୁହଁରି ଯାଉଛି ପୁରା ଏରିଆ। ହେଣ୍ଡୁଆ ଗୁଟେ, ଶୁଖୁଆ ଗୁଟେ, ଚିଙ୍ଗରି ଗୁଟେ, ଲୁକେଇ କରି ଖାଇମି ବେଲେ କିଏ ଖାଇ ନି ପାରେ, କଥା କହୁଛେଁ ତାର୍ ମାନେ। ହେଣ୍ଡୁଆର ବି ସ୍ମେଲ୍ ଗୁଟେ ଏରିଆ ଚପଲି ବା। ତାପରେ ସେ ଟାପୁଆ ଚିଙ୍ଗରି କାଣା ଗୁଟେ ନାଇଁ ବୋଲସନ୍ କେଁ, ଯେନ୍ ବାସ୍ନା ହେସି ବହୁତ ଯେନ୍। ଆରୁ ଶୁଖୁଆ କଥା ତ ନାଇଁ କହନ, ପୁରା ଗାଁ ସାରା ଚହଟି ଯିବା। ଆମର୍ ଗାଁ ଛୁଆ ଗାଁ ନା। ମୁଇଁ ଏକଲା ତ ଖାଏମି ଗା ବଏଲି, ଆରୁ ଆମ ମାଗର୍ ଖାଇଦେମି ନ ବଏଲି, ଆର୍ କିଛି ନି କରେ ବଏଲି। ଏଛେନ୍ ଖାଏଲା ବେଲକେ କହୁଛନ୍, ମୁଇଁ ବି ନି ଖାଏଁ ବୋଲଛନ୍। ହେଇଗଲା ହେଣ୍ଡୁଆ ଭଜା, ନେଇଯାଉଁ ଓହ୍ଲେଇ କରି। ଛୁଟିଆ ମୁଟିଆ ତୁନ୍ ରାନ୍ଧବାର୍ ଲାଗି ଗୁଟେ ସେକେଣ୍ଡ ଲାଗ୍ସି ନ ବୋଲି ଏଟା। ହେଣ୍ଡୁଆ ଭଜା ଗୁଟେ କାଣା? ସକାଲେ ମୁଗ୍ ଦାଏଲ୍, ଏତ୍କି ବେଲେ ମୁସ୍ରି ଦାଏଲ୍, ଯେନ୍ ଦିନେ ଯେନ୍ ଦାଏଲ୍। ଦୁଇ ଟାଇମ୍ ମୁଗ୍ ଦାଏଲ୍ ଖାଇଲେ ହେଲେ ଭଲ୍ ଲାଗ୍ବା କେଁ? ଫିର୍ ଇଟା ବର୍ଷା ହେଇଗଲାନ, ଟାଇମ୍ ହେଇଯାଇଛେ ରାତିର୍ 10 ବାଜିଗଲାନ। ଆରୁ ଜଲ୍ଦି କରି ଶୁଇଲେ ଯେ ବେଲିକରି କାମ୍ ଜଲ୍ଦି ସରାବାକେ ପଡ଼ଲା। ବାବୁ ସକାଲୁ ଯିବା କିନି ଏକ୍ଜାମ୍ ଦେଇ ବରଗଡ଼। ବିଏସସି ନର୍ସିଂର, ହେଥିର୍ ଲାଗି 3 ବଜେ ଆଲାରାମ୍ ଦେଇକରି ଉଠିଲେ ବି 4 ବଜେକେ ଗାଡ଼ି ଆଏବା। ମହାନ୍ ମୁସ୍କିଲ୍ ବର୍ଷା ଗୁଟେ ଏତି ବତରେ ହଉଛେ ବେଲେ। ଆଜ୍ଞାଙ୍କୁ ତ ମୁଇଁ ଆଜି ଏକା ଯିବାର୍ ଲାଗି କହେଲି, କାଲ୍‌କେ ଏକ୍ଚୁଆଲି ପରୀକ୍ଷା ଅଛେ କିନି, 7 ବଜେନୁ ହଲ୍ ଭିତରକେ ଛାଡ଼ବେ, ଆରୁ 8:30 ନୁ ପରୀକ୍ଷା ଷ୍ଟାର୍ଟ ହେବା ଯେ ସେ ମାନଲେ ତ ଆଜ୍ଞା। କାଁ କରବ ହେଲେ, ତାକର୍ ମନେ ମନେ ଗାଡ଼ିଥି ଯିବେ କିନି। ଯେନ୍ ଜାଗାକେ ବି ହଉ ଆଗରୁ ଗଲେ ଭଲ୍ ଯେ, କାଁ କରବ, ଲୋକର୍ ହିସାବେ ହଉଛେ। ମୁଇଁ ବି ହେଟା 3 ବଜେ, 2:30 ବଜେ ଦେଇଥିସି ଯେ ଠିକ୍ ହେବା, ଏମାନଙ୍କୁ ଟିଫିନ୍ ପତର୍ ବନେଇ କରି ଖୁଏଇ କରି ପଠାଲା ବେଲକୁ। ଠିକ୍ ଅଛେ ଫ୍ରେଣ୍ଡସ୍, ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବଏଲେ ସବସ୍କ୍ରାଇବ୍ କରବାଟା ଟିକେ ନି ପାସରିବେ। ଆରୁ ହେଟା ତ 2:30 ବଜେ ଟିକେ ଉଠେଇ ଦେବେ। ଠିକ୍ ଅଛେ, ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆବୁଡ଼ା। ଭଲ୍ ହେଇକରି ଥିମା ବେଲେ କାଲ୍‌କେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଇଆଡ଼ୁ ଏନ୍ତା ଦେଖିଲେ ଇ ଜାଗା ବହୁତ ମୋଟା ଏନ୍ତା ଲାଗ୍ସି, ଆର୍ ଏନ୍ତା ଦେଖିଲେ ନି ଲାଗେ।